ହ୍ୟାଲୋ ଫ୍ରେଣ୍ଡସ୍, ଦେଖ, ମୁଇଁ ଇଟା ଅଛେଁ ଖେତେ। ତ ଆମର୍ ଇଆଡ଼ର୍ ଖେତେ ତ ଯେନ୍ ଜୋରଟା ଅଛେ, ସେଥିରେ ପାଏନ୍ ଟିକେ ଟିକେ କମିଗଲାନ। ତ ଝୁରି ଝୁରା ଧରମା କେଁ ବୋଲି ଭାବୁଥିନି। ତ ଦେଖ, ସେ ଜୋର ସେଟା, ଏଥିରେ ଝୁରି ଧରଲେ ହେବା। ତ ଇହାଦେ ତ ମୁଇଁ ବାକି ଲାହିଡ଼ି କାଟି ଆସିଛେଁ, ତ ଇହାଦେ ଧରି ନି ପାରୁନ। ତ ଲାହିଡ଼ି କାଟମା, ଚାଲ, ଲାହିଡ଼ି କାଟମା ବୋଲି ଭାବୁଛେଁ। ତ ଯୋନ୍ ଯୋନ୍ ଦେଖାମି, ଆମର ସେ କଞ୍ଚା ଲେହେଡ଼ି ଦୁରା ଥିଲା, ତ ଅଧା କଞ୍ଚା ଅଛେ। ତ ଏଇଟା ଦେଖ, ସେ କଞ୍ଚା ଲେହେଡ଼ି କେନ୍ତା ହେଇଛେ ଯେ କମେଣ୍ଟ କରବ। କାହାକେ ଦରକାର ଅଛେ ବୋଲି ମତେ କହେବ, ମୁଇଁ ଆନିଦେମି। ଦେଖ, ତ ଦୁଇଟା ଘରକେ ନେବାର ଅଛେ ବେଲେ ତ ଦୁଇଟା ଛିଡ଼େଇ ପକଉଁ। ଦେଖ, ଅଧା ବତରିଲାନ, ଅଧା କଞ୍ଚା ଅଛେ ତାଲି। ତ କିଛି ହାରଭେଷ୍ଟିଂ କରିଦଉଁ ଏଥିରଟା। ଏଟା ଏ କହେସନ୍ ଲାହେଡ଼ି। ଓଡ଼ିଆରେ କାଣା କହେସନ୍ ଯେ ତ ଏଟା ମୁଇଁ ନି ଜାନି, ବାକି ଏଟା ଲାହେଡ଼ି ଦେଖ। ତ ଏଟା କାଟି କରି ଘରକେ ନେଉଛେଁ। ତ ଏଟା ଲାହେଡ଼ି କାଟି ସାରିନି ପରେ ଏଟା ଦେଖଉଛେଁ, ଦେଖ ସେ କଞ୍ଚା ଲାହେଡ଼ି ଯେନ୍ଟା କି ଆମର ଇନ ରହିଯାଇଥିଲା। ତ ମୁଇଁ ଗୁଟେ ଜିନିଷଟେ ଦେଖାମି, ଏଟା ଦେଖ, ଏଟା କାଣା ମତେ କମେଣ୍ଟ କରି କରି କହେବ। ଯେନ୍ ମାନେ ସହରରେ ରହିଛନ୍ ସେମାନେ ଜାନବେ କି ନି ଜାନବେ ସେଟା ତ ମୁଇଁ କହି ନି ପାରେ। ବାକି ଆମର୍ ଇ ଗାଁ ଗହଲିରେ ଯେନ୍ ମାନେ ରହୁଛନ୍ ସେମାନେ ଏଇଟା କାଣା ଯେ ସିଓର ଜାନବେ। ତ ଏଇଟା କମେଣ୍ଟ କରି କରି ମତେ କହେବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍।